ତ ହେଲୋ ଦୋସ୍ତ, ଜୁହାର, ଜୟ ମା ମାଣିକେଶ୍ୱରୀ। ତ ଇଟା ଦେଖି ପାରୁଥିବ, ସରକାନ୍ତ ଡୋର୍ କଟ୍ ମନକେ ବାନ୍ଧି ହଉଛନ୍ ବୋଇଲେ ତାକର୍ ମୁଡ୍ ଟିକେ ଦୁଖୁଛେ କାଏଁ ହେଲେ। ତ ଟିକେ ଛାଡ଼ି କରି ଆମେ ଆମର୍ ପଡ଼ାର୍ ପିଲା ଦୁଇଟାକେ ଇଟା ନେଇ ଦେସୁଁ ତାକର୍ ସ୍କୁଲକେ। ଦେଖି ପାରୁଥିବ, ଇଟା ନେଇ ଦଉଛୁଁ। ଦେଖ, ଇଟା ବଡ଼ ଖାତରା ଯେ କେଡ଼େଟା ପିଲା ଇଟା ଅଟୋ ଗାଡ଼ି ଚଲଉଛନ୍। ଦେଖ, ଇମନକେ ଏବେ 14 କି 15 ଚାଲୁଛେ ହେଲା। ତ ଇମନକେ ନେଇ ଦେସୁଁ ଆଉ ପଲେଇ ଯାଇସୁଁ ଆମେ ଖୁଆପଥର ହାଇ ସ୍କୁଲକେ। ଇଟା ତହସିଲ ଆଉ ସୁରଜର ସାଙ୍ଗେ ଟିକେ କଥାବାର୍ତ୍ତା ହେଇ ପକାସୁଁ ଆଉ ଇଟା ଆମେ ଘରକେ ଟିକେ ପଲେଇ ଆଇସୁଁ। ଆଉ ଖୁଆପଥରର ଗାଁର ଭିଉ ମାନେ ଟିକେ ଦେଖ, ତାକର୍ ଘର୍ ମାନେ ପୁରା ଦେଖବ କେଡ଼େ ବଡ଼ ବଡ଼ ନାଇଁ ଠଙ୍କାସେ। ଖୁଆପଥର ଗୁଟେ ପୁରା ଗାଁ ଡେଭଲପ ହେଇଗଲାନ ହେଲା। ଖୁଆପଥରକେ ଆସବ ବୋଲେ ସବୁ ଘରେ ଘରେ ଦୁକାନ ମାନେ ଦେଇ ଦେଇଛନ୍ ନାଇଁ ଠଙ୍କାସେ। ହେଟା ଦେଖ ଦୁକାନ, ହେ ଦେଖ କେଡ଼େ ବଡ଼ ଘର୍ ଗୁଟେ, ଇଟା ଦୁକାନ। ପୁରା ଖୁଆପଥର ଡେଭଲପ ହେଇଗଲାନ ହେଲା ପୁରା। ତ ଇଟା ଲେଫ୍ଟ ସାଇଡକେ ଇଟା ଘର୍ ଗୁଟେ ଦେଖ, ଆଉ ଇଟା ହେଲା ନାସ୍ତା ଦୁକାନ। ତ ଆଉ ଟିକେ ଗଲେ ଖୁଆପଥରର କ୍ରିକେଟ ଫିଲ୍ଡ ବି ଟିକେ ଦେଖାମା, ସେନେ କ୍ରିକେଟ ବି ଖେଲସନ୍ ଆଉ ଫୁଟବଲ ବି ଖେଲସନ୍ ହେଲା। ଇଟା ଦେଖ, କ୍ରିକେଟ ଆଉ ଫୁଟବଲ ଦୁଇଟା। ତ ଇଟା ଦେଖି ପାରୁଥିବ ରାସ୍ତାରେ ବି ବୋଲେ ଇଟା ଆମେ ଯାଉଛୁ ବୋଲେ ତ ଆମ ଗାଁକେ ଟିକେ ପଲେଇ ଯାଉଛୁ ଇଟା। ତ ଇଟା ହେଲା ଆମ ଗାଁ ପହଞ୍ଚି ଗଲୁ। ଇଟା ଘର୍ ମାନେ ସବୁ ବନେଇଛନ୍ ଏବେ ଏବେ ଆସିକରି, ବୋଲେ ଗାଁ ଭିତରେ ରହୁଥିଲେ ଆଉ ଇଟା ରାସ୍ତା ତରାକେ ଆସିକରି ବନେଇଛନ୍। ଇଟା ହେଲା ଆମର୍ ସାଙ୍ଗ ଗୁଟେ ଦିଲୀପ, ସେ ଏବେ କାମ୍ ଧାମ୍ ଟିକେ କରି ପକଉଛେ। ତ ଇନେ ଆମେ ଆଗଲି କ୍ରିକେଟ ଖେଲୁଥିଲୁ, କିନ୍ତୁ ଏବେ ନାଇଁ ଖେଲବା ନେ ହେଲା। ତ ଇଟା ପହଞ୍ଚି ଗଲୁ ଗାଁ ଭିତରକେ। ତାପରେ ଇଟା ଦେଖ, ପିଲାମାନେ କେତେଟା ଇଟା ଘର୍ ପାଖେ ପାଖେ କ୍ରିକେଟ ମାନେ ଖେଲୁଛନ୍, ଦେଖି ପାରୁଥିବ। ଯଦି ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍, ସେୟାର ଆରୁ ସବସ୍କ୍ରାଇବ ଟିକେ କରବ। ତ ଇଟା ଆମେ ଆମର୍ ଗାଡ଼ିକେ ପଲ୍ୟୁସନ୍ ଟିକେ କରବାର୍ ପଡ଼ସି ଯେ ଆମେ ପଲେଇ ଆଇସୁଁ ପାଁଚଟିକୁଡ଼ିକେ। Bye bye.